ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆପଣ ସମସ୍ତଙ୍କୁ ଏ ଚ୍ୟାନେଲ୍‌କେ ବହୁତ ବହୁତ ସ୍ୱାଗତ। ଆଜି ଆମେ ବନାମା ମାଖନ୍ ଫୁଲ୍ ପୁରଗା। ମାଖନ୍ ଫୁଲ୍ ପୁରଗା ବନାବାର୍ ଲାଗି ବୋଲି କାଣା କାଣା ସବୁ ଜିନିଷମାନେ ଦରକାର, ଚାଲୁନ୍ ଦେଖମା। ମାଖନ୍ ଫୁଲ୍ ପୁରଗା ବନାବାର୍ ଲାଗି ଫାର୍ଷ୍ଟ ଆମେ ମାଖନ୍ ଫୁଲ୍ ନେମା। ମାଖନ୍ ଫୁଲ୍‌କେ ଭଲସେ ଧୁଇଦେମା। ତାପରେ ସେଟାକେ ଛୋଟ୍ ଛୋଟ୍ କରି କାଟିଦେମା। ଦେଖୁନ୍, ଏନ୍ତା ଭାବରେ ମୁଇଁ ଛୋଟ୍ ଛୋଟ୍ କରି କାଟି ଦେଇଛେ। ଏବେ ଏଥିରେ ଆମେ କଡ୍ଡି ନେମା। କଡ୍ଡିଟା ଅପସନାଲ୍ ଏ, ଆପଣମାନଙ୍କର ଯଦି ଭଲ୍ ଲାଗ୍ସି ତ ଦେବେ, ନାଇଁ ହେଲେ ନାଇଁ ଦେଲେ ବି ଚଲବା। ଏଥିରେ ବେସାର ଦେମା। ବେସାରରେ ସୁରସୋ, ଲେସୁନ୍, ମିର୍ଚା, ଆଉ ଏଥିରେ ହଲ୍ଦି, ନିଜ ଟେଷ୍ଟ ହିସାବରେ ନୁନ୍ ଆଉ କଞ୍ଚା ମିର୍ଚା। ଏବେ ଆମେ ମାଖନ୍ ଫୁଲ୍‌ରେ ସବୁ ଯେନ୍ ନେଇଛୁଁ, ସବୁ ଜିନିଷକେ ମିଶେଇ ଦେମା। କଡ୍ଡି ଦେଇଦେମା ତାର୍ ଉପରେ। ଲୁଣ, ହଲ୍ଦି, ମିର୍ଚା, ବଟା ହେଇଥିବା ବେସାର ସବୁକେ ଏଥିରେ ଦେଇକିରି ଭଲ୍ ଭାବେ ମିକ୍ସ କରିଦେମା। ମତେ ଏଥିରେ ବେସାର ଟିକେ କମ୍ ଲାଗଲା, ସେଥିର୍ଲାଗି ବୋଲି ମୁଇଁ ସବୁ ବେସାରକେ ନେଇଗଲି ଆଉ ଭଲ୍ ଭାବରେ ମିକ୍ସ କରିଦେଲି। ସବୁ ଭଲସେ ମିକ୍ସ ହେଇଗଲାନ। ଏବେ ଇଟାକେ ଆମେ ଗୁଟେ ପ୍ୟାନ୍‌ରେ ଟିକେ ତେଲ ଦେମା। ତେଲଟା ଗରମ ହେଇ ସାରିଲା ପରେ ମିକ୍ସଚର୍‌କେ ଭଲସେ ସବୁଆଡ଼େ ସ୍ପ୍ରେଡ୍ କରିକିରି ଛାଡ଼ିଦେମା। ଇ ମିକ୍ସଚର୍‌ରେ ଆପଣମାନେ ଯଦି ଚାହେଁବେ ତ କଞ୍ଚା ସୁରସୋ ତେଲ୍ ପକେଇକିରି ବି ମିକ୍ସ କରିପାରବେ, ତାର୍ ସ୍ମେଲଟା ବି ଭଲ୍ ଆଏସି। ଏବେ ଇଟାକେ ଢାପିଦେମା। ଦେଖୁନ୍, ପୁରଗାଟା ହେଇ ଆସ୍ଲାନ। ଏବେ ଆମେ ଇଟାକେ ଆଉ ଟିକେ ଭଲସେ ଫ୍ରାଏ କର୍ମା। ପୁରଗାଟା ରେଡି ହେଇଗଲାନ। କଲର୍‌ଟା ବି ବହୁତ ସୁନ୍ଦର ହେଇକିରି ଆସିଛେ। ଏବେ ରେଡି ହେଇଗଲା ଆମର୍ ମାଖନ୍ ଫୁଲ୍ ପୁରଗା। ଛତି ପୁରଗା ତ ଆପଣମାନେ ବନାସନ୍, ମାଖନ୍ ଫୁଲ୍ ପୁରଗା ବି ଥରେ ଟ୍ରାଏ କରୁନ୍ ବନେଇକିରି। ଆଉ ଯଦି ଭିଡିଓଟା ଭଲ୍ ଲାଗବା ତ ଲାଇକ୍ କରବେ, କମେଣ୍ଟ କରବେ, ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। Thank you.